କହିଦେଲୁ, ମୁଇଁ ତ ନାଇଁ ଜାନେ ପକେଇଛନ୍ କି ନାଇଁ ଯେ। ଖୁଲବାକେ ପଡ଼ବା। ମାଇଁ ପକେଇଥିଲେ ତାଲା କି ତର ତର ପକେଇଥିଲେ? ଖୁଲବାକେ ପଡ଼ବା। ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ଏ ପ୍ରଥମ ଚାବିର ନାମ। ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ଏ ପ୍ରଥମ ଚାବିର ନାମ। ଆଗୋ ଗୃହ ଚକ୍ରେ ଚାରି ତାଲା ଯେ ଲାଗିଛି, ଆର୍ କ୍ଲିଂ ଚାବିକୁ ଧରିଣ ଗୋ ସଜନୀ। ଫେଡ଼ିଲି, ଫେଡ଼ିଲି ତାଲାକୁ ଗୋଡ଼ା। କ୍ଲିଂ ଚାବିକୁ ଧରିଣ ଗୋ ସଜନୀ, ଫେଡ଼ିଲି ତାଲାକୁ ଗୋଡ଼ା। ଆଗୋ ଲିଙ୍ଗ ଚକ୍ର ଅଟେ ଦ୍ୱିତୀୟ ଦ୍ୱାର, ବିଜେ କାମଦେବ ରତି। ଛଡ଼ ତଳେ ଛଡ଼ ତାଲା ପଡ଼ିଅଛି, ଆ ଲଗାଇ କ୍ଲିଂ ଚାବିଟି ଗୋ ସଜନୀ, ଦୁହି ଦ୍ୱାର ଗଲା ଫିଟି। ଲଗାଇ କ୍ଲିଂ ଚାବିଟି ଗୋ ସଜନୀ, ଦୁହି ଦ୍ୱାର ଗଲା ଫିଟି। ଆଗୋ ତୃତୀୟ ଦ୍ୱାର ଖୋଲୁଅଛି ମହିରେ ନାଭି ଚକ୍ରେ କରି ଭେଟ। ଓଁ ଶ୍ରୀ ଚାବି ତାଲାକୁ ଖଞ୍ଜିଣେ, ଆର୍ ଗଲା ଦୋଷ ଯେ କବାଟ ଗୋ ସଜନୀ, ବ୍ରହ୍ମା ସାବିତ୍ରୀଙ୍କର ଘାଟ। ଫେଡ଼ିଲି ଦୋଷ କବାଟ ଗୋ ସଜନୀ, ବ୍ରହ୍ମା ସାବିତ୍ରୀଙ୍କର ଘାଟ। ଆଗୋ ଚତୁର୍ଥ ଦ୍ୱାର ହୃଦ ଚକ୍ର କହିରେ ତହିଁ ଦ୍ୱାଦଶ କବାଟ। ଆଗୋ ଚତୁର୍ଥ ଦ୍ୱାର ହୃଦ ଚକ୍ର କହିରେ ତହିଁ ଦ୍ୱାଦଶ କବାଟ। କ୍ଲିଂ ଚାବି ଧରି ତାଲାକୁ ଖଞ୍ଜିଲି, ଆର୍ ଗଲା ଦ୍ୱାଦଶ କବାଟ ଗୋ ସଜନୀ, ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଗଲା ଦ୍ୱାଦଶ କବାଟ ଗୋ ସଜନୀ, ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଆଗୋ ପଞ୍ଚମ ଦ୍ୱାର ଅଟେ କଣ୍ଠ ଚକ୍ର ତହିଁରେ 16 କବାଟ। ହିଂ ଚାବି ଧରି ସେ ତାଲାକୁ ଖଞ୍ଜିଲି, ଆର୍ ଫେଡ଼ିଲି 16 କବାଟ ଗୋ ସଜନୀ, ବିଜେ ଉମା ବିରୂପାକ୍ଷ। ଫେଡ଼ିଲି 16 କବାଟ ଗୋ ସଜନୀ, ବିଜେ ଉମା ବିରୂପାକ୍ଷ। ମା ବୋଲେ ଶଙ୍କର, ଠିକ ଅଛେ। ହଁ। ଆଗୋ ଛଡ଼ ଦ୍ୱାର ଛଡ଼ ଚକ୍ର କହିରେ ଲଳାଟ ଚକ୍ର ତାର ନାମ। ଓଁ ଶ୍ରୀ ଚାବିରେ ସେ ଦୁଇ ତାଲା ଖୋଲେ, ଆର୍ ଏ ଅଟେ ବଡ଼ ନିଗମ ଗୋ ସଜନୀ, ଯହିଁ ବିଜେ ପରମ ବ୍ରହ୍ମ। ଏ ଅଟେ ବଡ଼ ନିଗମ ଗୋ ସଜନୀ, ଯହିଁ ବିଜେ ପରମ ବ୍ରହ୍ମ। ଆଗୋ ଛଡ଼ ଚକ୍ର ତତ୍ତ୍ୱ ପବନର ସୂତ୍ର ପୁଛିବଟି ସାଧୁ ସନ୍ଥ। ସାର ଶ୍ରୁତା ଗ୍ରନ୍ଥେ ଯାହା ଲେଖା ଅଛି, ବିପିନ ପଦ ଯୋଡ଼େ ତ ଗୋ ସଜନୀ, ଅଟେ ବଜରଙ୍ଗୀର ସୁତା। ବିପିନ ପଦ ଯୋଡ଼େ ତ ଗୋ ସଜନୀ, ଅଟେ ବଜରଙ୍ଗୀର ସୁତା। ବାବୁରେ ଶଙ୍କର। ଗାଁ ଘରେ ଛଅ ବଖରାକେ 50ଟା ତାଲା ପକେଇଥିଲେ। ବେଶ, ବେଶ। ତାଙ୍କର ତାଲାଟା ଖୁଲି ଦେଲାନ। ହଁ। ମା ପରେ ସକାଳ ବି ପାଇଗଲାନ। ମାଇଁ ଘରକେ ଟିକେ ଉଠେଇ ଦେଖମା କେଁ ବୋଲୁଛେ। ଉଠାମା। ଉଠାମା। ଉଠା ପିଲା। ମାଇଁ ଗୋ, ଆଗୋ ରାଧା ମାଇଁ। ରାଧା ମାଇଁ। ଜଲଦି ଉଠାବାକେ ପଡ଼ବା। ଆଗୋ ଉଠ ବରେ ରାଧିକା ମାଇଁ। ବାବରେ, ନଥିନିଆ ସୁରଟେ ଦେମା। କେନ୍ତା ବତରେ ଯିମା? ଆଗୋ ଉଠ ବରେ ରାଧିକା ମାଇଁ। ଆଗୋ ଉଠ ବରେ ରାଧିକା ମାଇଁ। ଆସେ ଛାମି ଗଲେ କହ୍ନେଇ ଗୋ, ଉଠ ବରେ ରାଧିକା ମାଇଁ। ଆରେ ଉଠ ବରେ ରାଧିକା ମାଇଁ। ଆସେ ଛାମି ଗଲେ କହ୍ନେଇ ଗୋ, ଉଠ ବରେ ରାଧିକା ମାଇଁ। ଆଗୋ ଫିଟାଅ ଯନ୍ତ୍ର କିଲଣି, ହଏ ଗୋ ରାଧା ମାଇଁ, ଫିଟାଅ ଯନ୍ତ୍ର କିଲଣି, ହଏ ଗୋ ରାଧା ମାଇଁ, ଆସିଛି ତୋହରି ସଜନ ଗୋ, ଉଠ ମୋର ପରାଣ ଧନ। ଆସିଛି ମୁଇଁ ମନ ମୋହନ କାହେ, ଉଠ ମୋର ପରାଣ ଧନ। ବାବରେ ଶଙ୍କର, ଟାଇମ ତ ସର୍ଟ। ଜଲଦି ଟିକେ ଉଠାବାକେ ପଡ଼ବା। ହେ ରାଧେ, ରାଧେ ରାସେଶ୍ୱରୀ ଗଜଦନ୍ତ ପଲଙ୍କରୁ, ହେ ନିଦ୍ରା ଖଣ୍ଡିକ ଭାଙ୍ଗଲ କିଶୋରୀ। ରାଧେ, ରାଧେ, ରାଧେ ରାସେଶ୍ୱରୀ ଗଜଦନ୍ତ ପଲଙ୍କରୁ, ହେ ନିଦ୍ରା ଖଣ୍ଡିକ ଭାଙ୍ଗଲ କିଶୋରୀ। ଓହୋରେ, କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ମାଇଁ ଗୋ, କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ, ମୁଇଁ ସେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଧନ ରାତ୍ରେ ଆସିବେ କିପରି? ନା, ନା, ରାଧେ ଗୋ, ହେ ମୋର ନାମ ଘନଶ୍ୟାମ, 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 ଘନଶ୍ୟାମ। ହେ ମୋର ନାମ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ସୁନା ଯ ଖୋଜି ଯ ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ। ଆଗୋ ମୋର ନାମ କଳା ଭ୍ରମର, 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 ଭ୍ରମେ ଭ୍ରମେ ଆସିଅଛି ତୋହରି ପୁର ଯେ। ଆରେ ମୁଇଁ ସେ ପୁଷ୍ପ ଚୁମା ଭ୍ରମର ଗୋ ରାଧେ ମୋ। ଏ ପୁଷ୍ପ ଚୁମା ମୁଇଁ ଭ୍ରମର। ପୁଷ୍ପ ଚୁମା ମୁଇଁ ଭ୍ରମର ମୋର ରାଧେ ଗୋ, କବାଟ ଖୋଲ ତୋହର। ଯା ଯା ରେ କଳା ଭ୍ରମର, ଯା ଫିରି ଯା ପଦ୍ମ ବନର। ସଖା। ହଁ ସଖା। ଆମକୁ ଆର୍ କେନ୍ ପଦ୍ମ ବନକେ ମାଇଁ ଘରେ ଫେରଉଛ? ଆର୍ କେନ୍ ପଦ୍ମ ବନକେ ଯିମା ସଖା? ମାଇଁ ଘରେ ତ ନିଜେ ଗୁଟେ ପଦ୍ମ ବନ। ବେଶ, ବେଶ, ବେଶ। ଆଜି ତାଙ୍କର ପଦ୍ମ ବନକେ ଆମେ ଆସିଛୁଁ। ହଁ, ହଁ। ହେ ଯେନ୍ ଫୁଲଟା ଫୁଟିଛେ, ହେ ଫୁଲଥି ଆମର ମନ ଅଛେ ବା। ଦେଇ ଦିଅ ହେ ଫୁଲଟା ଆମକୁ। ଆଁ? ଆର୍ କେନ୍ ଫୁଲକେ ଆମକୁ କେନ୍ ବାରକେ ବଟଉଛନ୍ ବା? ହେଟା ସହିତ ଛିଡ଼େଇ ଆନମା ପିଲା। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଛାଡ଼ି ଦେ। ମାମୁଁ ଗୋ। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ। ଶିବ ବୋଲଛେ, ବନି ଲୋ, କିଏ ଗୁଟେ ଆସି ମାଇ, ମାଇ ବୋଲି ଡାକୁଛେ। ଚିନାଲୁ ବନି, ଠକ୍ ଠକ୍ କରି କବାଟ ପିଟେ, ଠକ୍ ଠକ୍ କରି। ବନି ଲୋ, ଠକ୍ ଠକ୍ କରି କବାଟ ପିଟେ, କିଏ ଡାକୁଛେ ମାଇ ଲୋ ବନି। ଘରର ଗୁସିଆ ତ ଘରେ ନାଇଁ ବନି ଲୋ। ଠିକ୍ ବସରେ ପଡ଼ମା ବଲ ତ। ଆଏ? ଘରର ଗୁସିଆ ଘରେ ନାଇଁ ବୁଲଛନ୍। କବାର ହେବା ସିନେ। ଆଇ କବାର ହେଇକିରି ଅଛେ। ଆଏ। ଠକ୍ ଠକ୍ କରି କବାଟ ପିଟେ, ଠକ୍ ଠକ୍ କରି, ଠକ୍ ଠକ୍ କରି କବାଟ ପିଟେ, କିଏ ଡାକୁଛେ ମାଇ ଲୋ ବନି। ଘରର ଗୁସିଆ ତ ଘରେ ନାଇଁ, ମୋର୍ ବନି ଲୋ, ଘରର ଗୁସିଆ ତ ଘରେ ନାଇଁ, ଘରର ଗୁସିଆ ତ ଘରେ ନାଇଁ, ମୋର୍ ବନି ଲୋ, ଘରର ଗୁସିଆ ତ ଘରେ ନାଇଁ। ଆର୍ ଉଠ୍ ଲୋ ବନି ଗେହ୍ଲେଇ ରାନୀ, ଶୁଇଛୁ ଲୋ କେତେ? ଘର୍ ବୁଡ଼ି ଆଠେ ପାଏନ୍ ହେଇଗଲାନ ତ ସତେ। ଉଠ୍ ଲୋ ବନି ଗେହ୍ଲେଇ ରାନୀ, ଶୁଇଛୁ ଲୋ କେତେ? ଘର୍ ବୁଡ଼ି ଆଠେ ପାଏନ୍ ହେଇଗଲାନ ତ ସତେ। କାଏଁ ବୁଦ୍ଧି କର୍ମି ମୁଇଁ ନାଇଁ ପାରୁଛେଁ ଜାନି। ଯାଇକରି ଦେଖି ଆସ ଆଲୋ ମୋର୍ ଗେହ୍ଲେଇ ବନି। ମାଇ ମାଇ ବୋଲି ଡାକ୍ ଦେଉଛେ, ବାଟ୍ ଦୁଆରେ ଠିଆ ହେଇଛେ, ମାଇ ମାଇ ବୋଲି ଡାକ୍ ଦେଉଛେ, ବାଟ୍ ଦୁଆରେ ଠିଆ ହେଇଛେ। ବଟ ଦପୁରୁଛେ ନାଇଁ ମା, ଘରର୍ ଗୁସିଆ ତ ଘରେ ନାଇଁ। ମୋର୍ ବନି ଲୋ, ଘରର୍ ଗୁସିଆ ତ ଘରେ ନାଇଁ। ଘରର୍ ଗୁସିଆ ତ ଘରେ ନାଇଁ। ମୋର୍ ନଣନ୍ଦେ, ଘରର୍ ଗୁସିଆ ତ ଘରେ ନାଇଁ। ଚୁନାଲୁ ବନି, ଘରେ ନାଇଁ ତୁମର ଦାଦା, ଡର ଲାଗୁଛେ ମତେ। କାହାକେ କହବି ମନର କଥା, କେ ଶୁନବା ହେଲେ ସତେ। ଘରେ ନାଇଁ ତୁମର ଦାଦା, ଡର ଲାଗୁଛେ ମତେ। କାହାକେ କହବି ମନର କଥା, କେ ଶୁନବା ହେଲେ ସତେ। ଗୀତ ଦିଲୀପ କୁମାର ବୋଲେ ଯାଇ ଦେଖ କଲେ କଲେ, ଗୀତ ଦିଲୀପ କୁମାର ବୋଲେ ଯାଇ ଦେଖ କଲେ କଲେ। ସେ ତ ଆସିଅଛେ କାହିଁ ମା, ଘରର ଗୁସିଆ ତ ଘରେ ନାଇଁ। ମୋର୍ ବନି ଲୋ, ଘରର ଗୁସିଆ ତ ଘରେ ନାଇଁ। ଘରର ଗୁସିଆ ଘରେ ନାଇଁ। ମୋର୍ ନଣନ୍ଦେ, ଘରର ଗୁସିଆ ତ ଘରେ ନାଇଁ। ଚୁନାଲୁ ବନି, ଦେଖି ଯ ଲୋ, କିଏ ଗୁଟେ ଆସି ମାଇ, ମାଇ ବୋଲି ଡାକୁଛେ। କେନ୍ ଚୋର୍ ଗାର୍ଡ ରେ ଆରୁ ବାଇଗଣ ଖିଆ ଆସୁଛୁ ଆମର ବାରିଆଡ଼େ? ଇଟା ସେ ଚୁନ୍ନି ଛଡ଼ା। ଆମର ଗୁଟା ଗୁଟା ମୂଲା ଗିଲି ଦେଇଛେ। ଆରୋ ମାସି, ଆମେ ତମକୁ ଚିହ୍ନି ପାରୁନୁ, ତମେ ଚିହ୍ନି ନାଇଁ ପାରବ। ଆରୋ ମାସି। ବାବରେ, ଇଆଡ଼େ ଆସ। କାଁ ବୋଲଛ? କିଏ ଯେ ମୁଇଁ ଜାନି ନାଇଁ ପାରେ। ଆମେ ଗୋପପୁର ଆସିଛୁ। ଗୋପପୁର କିଏ ଗୋ ପିଲା? ଗୋପପୁର ନନ୍ଦ ଯଶୋଦାଙ୍କର ପୁତ୍ର ହଉଛେ ମୁଇଁ କୃଷ୍ଣ। ଯୋ କହିଦେବ ଯୋ। ବହୁ ଲୋ। ଓ କଲି ଲୋ। ଏ, ଶ୍ରୀକୃଷ୍ଣ ଆସତ ପରେ ଯୋ ଆସ। ଶ୍ରୀକୃଷ୍ଣ ବଇଁଶୀ ଦେଖିଲୁ କି ନା? କିଏ ଆସିଛନ୍ ବୋଇଲ ଲୋ ବନି? ଶୁଣ ଲୋ ବନି, ତାକର୍ ନାଁ ଗାଁ ପଚାରି କରି ଆସିଥିବ କି ନାଇଁ ବୋଲଛେଁ। ସେ କେନୁ ଆସିଛନ୍, ତାକର୍ ନାଁ ଗାଁ କାଣା ପଚାରି କରି ଆସବ ଲୋ। ସତେ? ଶୁଣ ଲୋ ବନି, ସତେ ଯଦି ସେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବେଲେ ଆମେ ସେମାନଙ୍କୁ କଥାଟେ ପଚାରମା ନାଇଁ କେଁ? ହେନ୍ତା କହ ତ ପିଲାକେ। ହଁ। ତମେ ଯଦି ସତେ ସେ କୃଷ୍ଣ ପିଲା, ହଁ, ତାହେଲେ ମୋର ବହୁ କଥାଟେ ପଚରାବେ। ହଁ, ହଁ, ଅଚିନ୍ତା ପଚାର। ବହୁ ଲୋ। ସତେ? ଶୁଣ ଲୋ ବନି, ପଚାରମା ନାଇଁ କେଁ? ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ସାରି ରେ। ଶ୍ୟାମ ବନ୍ଧୁ ମୁରଲୀଧର, ମୁରଲୀଧର ମା ମୁରଲୀଧର। ଏ ବାବୁ, ବୁଝାଇ କହେବ ଜନ୍ମ ତୁମର। ଏ ବାବୁ, ବୁଝାଇ କହେବ ଜନ୍ମ ତୁମର। ନନ୍ଦ ସୁତ ନଟ ନାଗର ଗୋ, ନନ୍ଦ ସୁତ ନଟ ନାଗର ମା, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଆଗୋ ବସୁଦେବ ନେବା ବେଲାରେ ଗଲ ତୁମେ କେଉଁ ବାଟରେ ଗୋ, ଗଲ ତୁମେ କେଉଁ ବାଟରେ? ବସୁଦେବ ନେବା ବେଲାରେ ଗଲ ତୁମେ କେଉଁ ବାଟରେ ମା, ଗଲ ତୁମେ କେଉଁ ବାଟରେ ଗୋ? ବାବୁ ଗୋ, ଆଗୋ ତୋତେ ଥୋଇ କରି ବିଜୁଳି ଆଣିଲେ। ବାବୁ ଗୋ, ତୋତେ ଥୋଇ କରି ବିଜୁଳି ଆଣିଲେ। ଆର୍ ବିପିନ ବୋଲେ କହ ପ୍ରଶ୍ନର ଉତ୍ତର। ନନା ସୁତ ନଟ ନାଗର, ଶ୍ୟାମ ବନ୍ଧୁ ମୁରଲୀଧର, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ବାବୁ ଗୋ। ମାଇଁ ଗୋ। ଏ କଥା ଯଦି ବୁଝେଇ କରି କହିଦେବ ପିଲା, ତାହେଲେ ମୁଇଁ ବିଶ୍ୱାସ କରମି ଶ୍ରୀକୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି। ନାହେଲେ ନି କର କେ? ହାୟ। ବାବୁରେ ଶଙ୍କର। ହଁ। ତମର ବାପା ମା କେତେ କଂସ ବନ୍ଦୀ କରି ବାନ୍ଧି ବାନ୍ଧିକି ରଖିଥିଲା। ହଁ। ଆର୍ ତମେ କେନ୍ତା କରି ଜନମ ହେଲ ଯେ କଥା ଟିକେ କହବ ବୋଇଲେ ବିଶ୍ୱାସ କରମି। ତାପରେ ଯା ବିଶ୍ୱାସ କରବ। ବାବୁରେ, ଯଦି ବାପା ମାକେ ବାନ୍ଧିକି ରହିଛେ, ହେଁ, ସେ ତ ବା ମିଳନ ବା ତାଙ୍କର ସମଯୁକ୍ତ ନାହିଁ ବାବୁରେ, ସେମାନେ ତାହେଲେ ପୁତ୍ର ସନ୍ତାନ ଜନ୍ମ ହେଲା କେନ୍ତା? କେନ୍ତା? ବୋଲିକିରି ମାଇଁ ପଚରେ ଯେନ୍ କହବାକେ ପଡବା। କହବା ପିଲା। ହେଁ, ହେଲେ ବହୁତ ଦୁଃଖର କାହାଣୀ ରେ ବାବୁରେ, ମୋର ଜନମ କାହାଣୀଟା। ସତ୍ କଥା ପିଲା। ବୁଝେଇକି ଟିକେ କହବାକେ ପଡବା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଜନୀ। ହଁ ଗୋ। ଏ ଧନରେ ବୁଝାଇ କହୁଛି ମୋ ଜନ୍ମ କାହାଣୀ। ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଜନୀ, ବୁଝାଇ କହୁଛି ମୋ ଜନ୍ମ କାହାଣୀ। ହଁ। ଆଗୋ ଯେତେବେଳେ କଂସ ଉନ୍ମାଦ ହେଲା, ହେନ୍ତା କା? ଆରି ତ୍ରିଭୁବନ ଭୟେ କମ୍ପି ଉଠିଲା ଗୋ, ଆମ୍ଭେ ସହି ନ ପାରିନୁ। ହଁ ଗୋ। ଆରି ମହୀ ଭାରା ଉସାସିବାର ନିମନ୍ତେ, ହଁ। ଦେଖ ମହୀ ଭାରା ଉସାସିବାର ନିମନ୍ତେ, ସଜନୀ ଗୋ, ଗୋମାନୀ ଗୋ, ଧନମାନୀ, ଆମ୍ଭେ ଦେବକୀ ପାଖକୁ ଗନୁ। ସଜନୀ ରେ, ଗୋମାନୀ ରେ, ଆମ୍ଭେ ଦେବକୀ ପାଖକୁ ଗନୁ। ବାବୁରେ ଶଙ୍କର, ସେହି କଂସର ଉନ୍ମାଦ, ତ୍ରିପୁର ବିଜୟ ହେଲା କଂସାସୁର, ତାର ଉନ୍ମାଦ ସହି ନାଇଁ ପାରି ବାବୁରେ ମା ବନ୍ଦିଶାଳ ଗୃହକୁ ଆମ୍ଭେ ବାବୁରେ କୃଷ୍ଣ ଭଗବାନ ଯାଇକି ଦେବକୀ ମାଙ୍କୁ ଅର୍ଦ୍ଦଳି କରୁଛନ୍। ବେଶ, ବେଶ। କାଁ ବୋଲିକିରି କହୁଛନ୍? କହୁଛନ୍। ଆଗୋ ଶୟନେ ଦେବୀଙ୍କୁ କହିନୁ ଧୀରେ, ମା ତ ଗୋ ମୋତେ ଠାବ ଦିଅ ତୋର ଗର୍ଭରେ। ଆଗୋ ଶୟନେ ଦେବୀଙ୍କୁ କହିନୁ ଧୀରେ, ମୋତେ ଠାବ ଦିଅ ତୋର ଗର୍ଭରେ। ଦୁଷ୍ଟକୁ ମାରିବି ତୋ ଗର୍ଭୁ ଜନ୍ମେ, କଂସର ଅଷ୍ଟମଲ୍ଲ ସହିତେ ପୁଣି ଗୋ ଆମ୍ଭେ ସ୍ୱୟଂ ଭାବଗ୍ରାହୀ। ଆର୍ ମୋର ଶଙ୍ଖ ଚକ୍ର ଗଦା ପଦ୍ମକୁ ଦେଖ ମା, ଆଗୋ ଶଙ୍ଖ ଚକ୍ର ଗଦା ପଦ୍ମକୁ ଦେଖ ମା, ଜନନୀ ଗୋ ଦେବକୀ ଗୋ, ମତେ ଗର୍ଭେ ରଖ ଗୋ ଦୟା ବହି। ଜନନୀ ଗୋ ଦେବକୀ ମା, ମତେ ଗର୍ଭେ ରଖ ଗୋ ଦୟା ବହି। ବାବରେ, ସେହି ବନ୍ଦିଶାଳ ଗୃହକେ ଯେତେବେଳେ କୃଷ୍ଣ ଭଗବାନ ପ୍ରବେଶ ହେଇଯାଇଛନ୍, ସେହି ବନ୍ଦିଶାଳ ଗୃହରେ ମା ଦେବକୀଙ୍କୁ ଅର୍ଦ୍ଦଳି କରୁଛନ୍। ଆଗୋ ତୁହି ହେବୁ ହେ ମୋର ମାତ, ଜନନୀ ମୁଁ ହେବି ତୋର ପୁତ୍ର। ଆଗୋ ତୁହି ହେବୁ ମୋର ମାତ, ମୁଁ ହେବି ତୋର ପୁତ୍ର। ହେ ମା, ମାତା ପୁତ୍ର ଭାବର କଥା, ଏ ଏ ଦେଖ ଜାଣିବେ ଜଗତ। ସେହି ବନ୍ଦିଶାଳ ଗୃହେ ଜନକେ ମା, ମା ଗୋ, ମା ଗୋ ବୋଲିକି ଚିତ୍କାର କରୁଛନ୍। ହଁ, ହଁ। ତୁଇ ମୋର୍ ମା ହେବୁ, ଜନନୀ ମୁଇଁ ତୋର ପୁଅ ହେବି ବୋଲିକି ଯେତେବେଳେ କହୁଛନ୍। ବେଶ, ବେଶ। ମା ତ ବାବୁରେ ଶୋଇ ପଡ଼ିଛନ୍। ହଁ। ଆରକ୍ତ ନିଦ୍ରାରେ ଶୋଇ ପଡ଼ିଛନ୍। ହଁ। ଚେଇଁ, ଚେଇଁ, ଚେଇଁ ଯେତେବେଳେ ମା ଉଠି ପଡ଼ିଲେ, ହଁ। ସେଇ ସମୟରେ କାଁ ବୋଲିକି କହୁଛନ୍? କାଁ ବୋଲୁଛନ୍? କିଏ ରେ ବେଟା? କିଏ ଗୁଟେ ତୁଇ ଆସିକିରି ମତେ ମା, ମା, ମା ବୋଲିକି ଡାକି ଦଉଛୁ? ହଁ। ତୋର ଭଲ ମଙ୍ଗଳ ଅଛେ ବୋଲେ ଭାଗ। ଇ ବେଲା ବୋଲି ପଲେଇଥାନ। ପଲେଇଥାନ, ପଲା ଭାଗ ଯା ଇ ଜାଗାନୁ। ହଁ। ବାବୁରେ ନାଇଁ ଗୋ ମା, ମୁଇଁ ଭାଗି ଯିବା ଲାଗି ନାଇଁ ଆସି। ହଁ। ତୋର ଗର୍ଭରୁ ଜନ୍ମ ନେଇ ଏକ ଦୁଷ୍ଟ ନାଶୀ ସନ୍ଥ ପାଳବା ଲାଗି ବୋଲି ତୋର ଗର୍ଭରୁ ଜନ୍ମ ନେବା ଲାଗି ଆସିଛେଁ। ବେଶ, ବେଶ। ମେଲାକେ ମା କାଁ ବୋଲୁଛନ୍? ବୋଲୁଛନ୍। ନାଇଁ ରେ ବେଟା, ତୋର ଏନ୍ତା ପିଲା ମୁଇଁ ଛଅ ଛଅଟା ହାରି ଦେଇଛେଁ ମୋର୍ ଆଖି ସାମ୍ନା ଥି। ହଁ, ହଁ। ଆଜି ତୁଇ ଫେର୍ ମତେ ଦୁଃଖର ବେଦନା ଦେଇ ଆସିଛୁ। ଆସିଛୁ। ଫିରି ଯା। ହେଲେ ଭଗବାନ ଫିରି ଯିବେ? ନାଇଁ ହୁଏ। ସେଇ କୃଷ୍ଣ ଭଗବାନ ବୋଇଲେ, ନାଇଁ ଗୋ ମା, ମୁଇଁ ଫିରି ଯିବା ଲାଗି ନାଇଁ ଆସି। ଦେଖ ମୋର ଶଙ୍ଖ ଚକ୍ର ଗଦା ପଦ୍ମ। ଗଦା ପଦ୍ମ। ଯେତେବେଳେ ମା ଦେଖେଇ ଦେଇଛନ୍। ଚତୁର୍ଦ୍ଧା ମୂର୍ତ୍ତି ଦେଖବ ମା। ଦେଖେଇ ଦେଇଛନ୍ ଯେତେବେଳେ, ହଁ। ମା ଦେବକୀ କାଁ ବୋଲିକିରି କହୁଛନ୍? କାଁ ବୋଲୁଛନ୍? ଆଗୋ ଦେବକୀ ପହିଲା ରେ ବିଶ୍ୱରୂପ, ଆଗୋ ମୋ ଗର୍ଭେ ରଖିବାକୁ କାହିଁ ମୁଁ ସକ୍ଷ। ଆଗୋ ଦେବକୀ ପହିଲା ରେ ବିଶ୍ୱରୂପ, ମୋ ଗର୍ଭେ ରଖିବାକୁ ନାହିଁ ମୋ ସକ୍ଷ। ଆମ୍ଭେ କହିଲୁ ଛାଡ଼ ମନୁ ଭୟ, ଆର୍ ତୁମ୍ଭଠାରେ ମାତା ହେନୁ ସୁଦୟ, ଗୋ ତୋ ଗର୍ଭକୁ ଯେବେ ଯିବି। ଆଗୋ ଭାରାଭର କଥା ମା କିଛି ନ ଜାଣିବୁ। ଦେବକୀ ଗୋ, ଜନନୀ ଗୋ, ମୁଇଁ ତ ପୁଷ୍ପଟାଏ ରହିଥିବି। ଦେବକୀ ଗୋ, ଜନନୀ ଗୋ, ମୁଇଁ ତ ପୁଷ୍ପଟାଏ ରହିଥିବି। ବାବୁରେ, ଦେବକୀ ବୋଇଲା ରେ ବିଶ୍ୱରୂପ, ତୁଇ ତ ଏଡ଼େ ବଡ଼ ଗୁଟେ ବିଶ୍ୱ ବ୍ରହ୍ମାଣ୍ଡ ଧାରୀଟେ। ହଁ, ହଁ। ମୋରି ଚାର୍ ଆଙ୍ଗୁଲର ପେଟରେ ତୁଇ କେନ୍ତା କରି ରହିପାରବୁ ରେ? ରହିପାରବୁ। ବେଟା, ଯେତେବେଳକେ ବୋଇଲେ ଭଗବାନ କୃଷ୍ଣ କହୁଛନ୍, ହଁ, ହଁ। ନାଇଁ ଗୋ ମା, ତୋର ଗର୍ଭକେ ଯେବେ ମୁଇଁ ଯିମି, ପୁଷ୍ପ କହନ୍ତେ ହେଲା ଗୁଟେ ଫୁଲ, ହେନ୍ତା ଫୁଲ ବରାବର ଥିବି ଗୋ ମୋର୍ ମା, ତୁଇ କିଛି ଜାନି ନାଇଁ ପାର। ହଁ, ହଁ। ତେଣୁକରି ବାବୁରେ କାଣା ହେଇଛେ? କାଣା ହେଇଛେ? ଶଙ୍ଖ, ଯେତେବେଳେ ଭଗବାନ ତାଙ୍କର ବାଲ୍ୟ ଅବତାର ଦେଖେଇ ଦେଇଛନ୍, ହଁ, ହଁ। ଶିଶୁ ଅବସ୍ଥା ହେଇଯାଇଛନ୍, ବୋଇଲେ ମା ମାନେ ଦେଖିବୁ ବାବୁ, ଛୋଟ ଛୁଆ ମାନେ ଦେଖିଲେ ଆଦର କରସନ୍। ହଁ, ହଁ। ହେନ୍ତା ହେଲେ ମୁଇଁ ଏନ୍ତା ସୁନା ମୁଡ଼ା ପଟେ ପାଇମି କାଁ? ଅଛି। ହେନ୍ତା ହେଲେ ବେଟା, ମୋର୍ ଗର୍ଭରେ ଆସିକି ତୁଇ ରହିଯା ବୋଇ। ହଁ, ହଁ। ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ଆଜ୍ଞା, ଯହୁଁ ଦେବକୀ ହେଲା ସମ୍ମତ, ଦେଖ ଆଜ୍ଞା, ଘୋର ଘନ ଅନ୍ଧକାରମୟ। ବାବୁରେ, ଅନ୍ଧାର ରାତ ହେଇଛେ, ଗିଡ଼ଗାଡ଼ ଚିଡ଼ଚାଡ଼ ଲିଗଲା କରୁଛେ। ଇ ଜାଗାନ ମାଇଙ୍କର ପ୍ରଶ୍ନ ଅଛେ ଯେ ତାହାକୁ ବାନ୍ଧି ବାନ୍ଧିକିରି ରଖିଥିଲେ, କେନ୍ତା କରି ମିଳନ ହେଲେ ବୋଲୁଛେ। ବାବୁରେ, ପହେଲା ନମ୍ବର ମା ବାପାକେ ବାନ୍ଧିକି ନାଇଁ ରଖିଥାଇ କଂସାସୁର। ବାବୁରେ, ନେଇକିରି ଗୁଟେ ଘରେ ଢୁକେଇ ଦେଇଥାନ୍ ଆର୍ ତାଲା ମାରିକି ରଖିଥିଲେ। ହେଲେ କେତେବେଲେ ବାନ୍ଧିଥିଲେ ଯେ ମାଇଁ ଘରକେ ସେ କଥା ବି ବୁଝେଇ କହିଦେଲେ। କହେମା, ଆଗୋ ଯହୁଁ ଦେବକୀ ହେଲେ ସମ୍ମତ, ଘୋର ଘନ ଅନ୍ଧକାରମୟ। ବସୁଦେବ ଯାଇ ଦେବକୀ କୋଳେ ମିଳିଲେ, ଆଜ୍ଞା ଆନନ୍ଦ ଇଚ୍ଛା ସୁଖେ କେଳି କଲେ ଯେ ମୁଇଁ ଏକାନ୍ତେ ମାୟା ଧଇଲି। ଆଗୋ ଜ୍ୟୋତିଷ ରୂପରେ ମୁଇଁ ପିତା ବ୍ରହ୍ମ ଯାଇ, ଆଗୋ ଜ୍ୟୋତିଷ ରୂପରେ ମୁଇଁ ପିତା ବ୍ରହ୍ମ ଯାଇ, ସଜନୀ ଗୋ ଦେଖ ମାତା ଗର୍ଭରେ ରହିଲି। ସଜନୀ ଗୋ, ଗୋମାନୀ ଗୋ, ରାଧା ମାଇ ଦେଖ ମାତା ଗର୍ଭରେ ରହିଲି। ବାବୁରେ, ସେହି ସମୟରେ ବାବୁରେ ଯେତେବେଳେ ତାଙ୍କର ରତି କ୍ରୀଡ଼ା ସରିଯାଏ, ପ୍ରଥମ ସୁଦର୍ଶନ ମା ଦେବକୀ ସାରିଛନ୍, ସେହି ସମୟରେ କୃଷ୍ଣ ଭଗବାନ ଯାଇକିରି ବାବୁରେ ମାୟା ହେଇକି ବାବୁ ଯାଇକିରି ପିତା ବ୍ରହ୍ମ ଯାଇକିରି ମାତା ଗର୍ଭରେ ରହିଯାଇଛନ୍। ତାପରେ କାଣା ହେଲା? ଆଜ୍ଞା, ଯହୁଁ 4 ମାସ ହେଲା ସମ୍ପୂର୍ଣ୍ଣ, ଦେଖ ଦୂତ ମୁଖୁ ଶୁଣିହ କଂସ ରାଜନ। ଶଙ୍କର, ଦୂତ କହନ୍ତେ ହେଲା ବାବୁରେ ଯୋଗାଳୀ। ହଁ, ହଁ। ଯେନ୍ ମାନେ ଯୁଗିଥିସନ୍, ବେଶ, ବେଶ। ତାଙ୍କୁ ଦୂତ ଗଣ କୁହାଯାଏସି। ଆଜ୍ଞା, ଯହୁଁ 4 ମାସ ହେଲା ସମ୍ପୂର୍ଣ୍ଣ, ଦୂତ ମୁଖୁ ଶୁଣି କଂସ ରାଜନ, ବିନ୍ଧାଣୀ ଡାକି ଶିଙ୍କୁଳି ତିଆରି, ଆର୍ ମୋର୍ ପିତା ମାତା ପାଦେ ଆଣ୍ଟ କରି ଯେ ନେଇ ବନ୍ଦୀ ଘରେ କଲା ବନ୍ଦୀ। ଯେତେବେଳକେ 4 ମାସ ହଉଥାଏ, ତାପରେ ଯାଇକିରି ବାବୁରେ ନେଇକିରି କଂସ ବନ୍ଦୀ କଲା। ବେଶ, ବେଶ। ଯେତେବେଳକେ ସୁର ପାଇଗଲା ଦୂତ ମାନଙ୍କର ମୁହଁରୁ ଯାଇକିରି ଦୂତ ମାନେ କାଁ ବୋଲିଛନ୍? କାଁ ବୋଲିଛନ୍? ଏ ମହଜୁର, ତୁମର ବହେନ ଯେନ୍ ଦେବକୀ, 4 ମାସ ହେଇଗଲାନ ଆର୍ ନାଇଁ କାଚବାର୍ ନ ବୋଲୁଛନ୍। ବାଃ ଗୋ, ବାଃ। ବାବରେ, ଚମକି ପଡଲା କଂସା। ନାଇଁ ଚମକେ। ହଁ। ବାବରେ, ଯେତେବେଲେ 4 ମାସ ହେଇଗଲା ନାଇଁ କାଚବାର ବଦଲା କେ କଂସା ଚମକି ପଡଲାନ। ସେଇ ସମୟରେ କାଣା ହେଇଛେ ବାବରେ ଶଙ୍କର? ଆଜ୍ଞା, ଯହୁଁ 4 ମାସ ହେଲା ସମ୍ପୂର୍ଣ୍ଣ, ଦୂତ ମୁଖୁ ଶୁଣି କଂସ ରାଜନ ପିନ୍ଧାଣି ଡାକି ଶିଙ୍କୁଳି ତିଆରି। ତାରପରେ ଯାଇକରି ବାବରେ ଲୁହାର ଶିଙ୍କୁଳି ତିଆରି କଲେ। ଆର୍ ମୋର ପିତା ମାତା ପାଦେ ଆଣ୍ଟ କରି ଯେ ନେଇ ବନ୍ଦୀ ଘରେ କଲା ବନ୍ଦୀ। ଆଜ୍ଞା ହୋ, ପିତା ମାତା ନେତ୍ରୁ ଲୁହ ଝରୁଥାଏ, ସୁଖ ଜନ ଦେଖ ଦୁଃଖ ଭରେ କାନ୍ଦି କାନ୍ଦି। ସୁଖ ଜନ, ସଖ ଜନ, ଆଜ୍ଞା ଦୁଃଖ ଭରେ କାନ୍ଦି କାନ୍ଦି। ବାବରେ ଶଙ୍କର, ଯେତେବେଳେ ସେଇ ବନ୍ଦିଶାଳା ଗୃହରେ କୃଷ୍ଣ ଭଗବାନ ଜନ୍ମ ହେଇଯାଇଛନ୍, ବାବରେ ତାପରେ କାଣା ହେଇଛେ? ଆଜ୍ଞା, ବନ୍ଦିଶାଳେ ସେ ତ କଲାକ ବନ୍ଦୀ, ଆର୍ ସେଦିନ ଥିଲା ଯେ ଅଷ୍ଟମୀ ତିଥି। ଦେଖ ବନ୍ଦିଶାଳର ଗୃହରେ, ଆର୍ ଦେବକୀ ଉଦରୁ ମୁଇଁ ଜନମ ହୋଇଲି। ସୁଖ ଜନ ଶୁଣ ଏଥୁ ଅନନ୍ତରେ। ସୁଖ ଜନ, ସନ୍ଥ ଜନ, ଆଜ୍ଞା ଶୁଣ ଏଥୁ ଅନନ୍ତରେ। ବାବରେ ଶଙ୍କର, ଆଗୋ ଚିତ୍ରସେନ ଯେ ରାତ୍ରେ ଆସିଲେ, ବୈଜୟନ୍ତୀ ମାଲା ମୋର ଗଳାରେ ଦେଲେ। ଆଗୋ ବସୁଦେବ ତମ୍ବା ପାତ୍ରେ ଫେରିଲେ ଗୋ, ଅର୍ଦ୍ଧରାତ୍ର ହୋଇଥିଲା। ଆର୍ ମୁଣ୍ଡେ ମତେ ବୋହି ନେଉଥିଲା ବେଲେ, ସଜନୀ ଗୋ ଦେଖ ପୁଷ୍କର ମେଘ ବର୍ଷିଲା। ସଜନୀ ରେ, ଓ ମାନି ରେ, ଦେଖ ପୁଷ୍କର ମେଘ ବର୍ଷିଲା। ବାବରେ ଶଙ୍କର, ତାପରେ କାଣା ହେଇଛେ ବାବୁ? କାଣା ହେଇଛେ? ଆରେ, ଇଟା ଆମର ସାରଥୀ କମ୍ପ୍ଲେନ କରିଥିଲା ମତେ। କାଁ ବୋଲି? ପୁଷ୍କର ମେଘ ଯେତେବେଲେ ବର୍ଷୁଥା, ଏନ୍ତା ବର୍ଷା ତ ବର୍ଷା, ପୁଷ୍କର କହିଲେ ଫୁସୁର ଫାସୁର, ଫୁସୁର ଫାସୁର ପଡେ। ଓହୋ, କହିଥିଲା। ଏତେ ଏତେ ପାନି ପଡିଥିଲା, ସେ ପାନିରେ କାଣା, ସେ ପୁଷ୍କର ମେଘ ଦେଖି ସହି ନ ପାରି ଆଜ୍ଞା ବସୁଧା ବାବୁରେ ବାସୁକି ନାଗ ଛତ୍ର ସରକାରେ ତହିଁ। ବାବୁରେ, ସେଇ ବାସୁକି ମାତା ସହି ନାଇଁ ପାରିଲେ। ବାବୁରେ, ବାସୁକି ଦେବ ସେ ସର୍ପ ବାବୁରେ ସହି ନାଇଁ ପାରିଲେ, ଆର୍ ଛତ୍ର ଅଙ୍କାରେ ମତେ ଢାଙ୍କିକି ରଖିଥାନ୍। ହଁ। ବାବୁରେ, ଆଜ୍ଞା ମୋ ଦୁଃଖ କାହାଣୀ ତହୁଁ ଯେ ଦେଖି, ଆଗୋ ସହି ନ ପାରିଲେ ସେ ବାସୁ ମାତା କି ସଖୀ। ବାବୁରେ, ଆଜ୍ଞା ଛତ୍ର ଆଙ୍କେ ଢାଙ୍କି ରଖାଇଲେ ବୁଣା। ଆଗୋ ଛତ୍ର ଆଙ୍କେ ଢାଙ୍କି ରଖାଇଲେ ବୁଣା। ଆର୍ ସେହିଠାରେ କୃଷ୍ଣ ରହିଲେ ପୁଣ ଯେ। ବାବୁରେ, ଆଗୋ ବାବୁରେ, ତୁମକେ ସେ ଛତ୍ର ଆଙ୍କାରେ ଢାଙ୍କିକି ରଖିଦେଲେ, ଯେତେ ପାନ୍ ବର୍ଷୁଥିଲା କାଁ କରବେ? ରଖେ ହରି ତ ମାରେ କିଏ? ଆର୍ କିଏ କାଣା କରି ପାରବା? ଆର୍ କିଏ କିଛି କରି ନାଇଁ ପାର। ବର୍ଷୁଥା ଇନ୍ଦ୍ର କେତେ ବର୍ଷା ବର୍ଷୁଛି ଯେ। ତାପରେ ବାବୁରେ କାଣା ହେଇଛେ? ଏନ୍ତା ଏନ୍ତା ପ୍ରକାର ଯେତେବେଲେ ଗୋପପୁରକେ ପ୍ରବେଶ ହେଇଯାଇଛନ୍, ହେଁ, କେନ୍ ବାଟ ଦେଇକି ଯାଉଥିଲ ବୋଇ ମାଇଁ ଘରେ ପଚରେଇଛନ୍। ବାବୁରେ, ମଥୁରାରୁ ଗୋପେ ଗଲା ବେଲରେ ଆର୍ ବାଟ ପଡ଼ିଥିଲା ଭାଣ୍ଡିର ବନରେ। ଯମୁନା ନାମେ ତିନି କହଇ, ତିନିଟା ନଦୀ ପଡ଼ିଥିଲା ବାବୁରେ। ଆଗୋ ଜୟା ବିଜୟା ଯମୁନା କହି ଗୋ ଯମୁନା କୋଷ ସାର। ଆର୍ ଦ୍ୱାଦଶ ତାଳ ତାର ଗଭୀର ଅଟଏ। ସଜନୀ ଗୋ ହେଲି ମେରୁ ବନ୍ଦିରୁ ବାହାର। ସଜନୀ ଗୋ, ଗୁମାନୀ ଗୋ, ଦେଖ ହେଲି ମେରୁ ବନ୍ଦିରୁ ବାହାର। ବାବୁରେ, ଆଜ୍ଞା ଏଭଳି ଭାବେ ଗୋପେ ପ୍ରବେଶ ହେଲେ, ଉତ୍ତମ ଜଳେ ସ୍ନାନ କରାଇଲେ। ଆର୍ ଦକ୍ଷିଣ ସର୍ବେ ଆନନ୍ଦ ହେଲେ ଯେ ହରିବଂଶରେ ଚରିତ୍ର। ବାବୁରେ ଶଙ୍କର, ଏଟା କେନ ଅଛେ ବାବୁରେ? ହରିବଂଶରେ। ହଁ ପିଲା। ହେଲେ ଆର ଗୁଟେ କଥା ଏନେ ଛନ୍ଦ ରହିଗଲା। କାଣା ହୋ? କାଣା ବୋଇଲେ ଜାନିଛୁ? ବାବୁରେ ଜନମ ତ କରିଦେନା। ହଁ, ହଁ। ନାଭି ନଳାନୁ କାଟିକି ବୁଝେଇକି କହିଦେମା ଟିକେ। ହଁ, ଠିକ ଅଛି। ଆଗୋ ସୁଗନ୍ଧା ନାହିଁ ମୋର ନାଭି କାଟିଲେ, ତଳ ଅଇଲା କୁଙ୍କୁମ ବୋଳିଲେ। ଅଗୁରୁ କାଷ୍ଠରେ ଯେତେକ ଦାରୁ ଚନ୍ଦନରେ ସୁବିଧ ଲଗାଏ। ଆଉ ଯତନେ ନାଭି ସେକିଲେ ଗୋ ସଜନୀ ମୋର, ଯତନେ ନାଭି ସେକିଲେ। ଯତନେ ନାଭି ସେକିଲେ ନାରୀ ପରେ ମୋର ଯତନେ ନାଭି ସେକିଲେ। ଆଜ୍ଞା ହୋ, 30 ଦିନେ ମୁଇଁ ଭୁଇଁ ରଙ୍ଗିଲି, 40 ଦିନରେ ପାଦେ ଚାଲିଲି। ବାବରେ ଶଙ୍କର, 30 ଦିନ ହଉଥାଏ ବାବରେ, ଏନ୍ତା କରି ଭୁଇଁ ରଙ୍ଗୁଥାଏ। ବୁଆତି ବନେ ବଡ଼ କଷ୍ଟିଲୁ ରେ ବୁଆତି। 40 ଦିନ ହେଲା ବେଲକେ ଏନ୍ତା କାନ୍ଥିକେ ଧରି ଧରି ଚାଲୁଥାଏ। ହଁ, ହଁ, ହଁ। ପିଟି ପଡୁଥାଏ ଆର୍ ଫେର୍ ଚାଲି ଯାଉଥାଏ। 40 ନା 40 ବର୍ଷ ତୋର ମା କମି ଯାଇଛେ। ମୋର୍ ମାର୍ ଗୁରସ୍ କେତେ କେତେ ଟଙ୍ଗ ଥିଲା। ସତ୍ କଥା। ଯେ ମୁଇଁ 40 ଦିନେ ଚାଲି ପାରିଛେ। ଆଗୋ 30 ଦିନେ ମୁଇଁ ଭୁଇଁ ରଙ୍ଗିଲି, 40 ଦିନେ ପାଦେ ଚାଲିଲି। 1.5 ମାସରେ ମୋର୍ ଫୁଡ଼ିଲେ କାନ। ଆର୍ ଶୁଭ ବେଳେ ଚୂଳ ବାନ୍ଧେ ସେ ଦିନ ଦେଖି ଯଶ ଆନନ୍ଦ ହେଲି। ଆଜ୍ଞା, ହରିବଂଶ ଦ୍ୱିତୀୟ ଖଣ୍ଡରେ ରହିଛି। ଦେଖ, ହରିବଂଶ ଦ୍ୱିତୀୟ ଖଣ୍ଡରେ ରହିଛି। ଆର୍ 155 ପୃଷ୍ଠାରେ ନାରୀ ପରେ ବିପିନ ପଦ ଯୋଡ଼ିରେ। 155 ପୃଷ୍ଠାରେ ନାରୀ ପରେ ବିପିନ ପଦ ଯୋଡ଼ିରେ। ବାବରେ ଶଙ୍କର, ମାଇଁ ଘରକୁ ଟିଭି ଦେଖଲା ମେତାନ ଲାଗୁଥିବା। ହେଁ? ଏଲସିଡି ଯେନ୍ତା ଲାଗିଥିସି, ହେନ୍ତା ଏଲସିଡି ଟିଭି ଦେଖଲା ମେତାନ ଲାଗୁଛି। ହେନ୍ତା କେଁ? ବାବରେ, ଆମେ ମାଇଁ ଘରେ ପଚରାଲେ ଆମକୁ ନାଇଁ ଚିହ୍ନି ଆର୍ ନାଇଁ ଜାନି ବଏଲେ। ଆମର୍ ଜନମ କଥା ପଚରାଲେ। ବାବରେ, ଆମେ ବି ଜନମର କଥା ପହେଲା ପଚରାମା। ସେମାନେ ବି କେନ୍ତା କରି ଜନମ ହେଇଛନ୍? ବାବରେ, କେନ୍ ଜନମ କଥା ଜାନିଛୁ? ଶଙ୍କର, ଆମେ ଏଡ଼କି ଟିକେ ଟିକେ ହେଇଥିନୁ। ହେଁ, ହେତ୍କି ପ୍ରକୃତରେ ଯଦି ମୋର୍ ମାଇଁ ଥିବେ ବୋଲେ ହେତ୍କି ଦିନର କଥାଟା ସୁର କରିକି। ନା ହେଲେ ମୁଇଁ ବି ରାଧା ବୋଲିକି ନାଇଁ ବିଶ୍ୱାସ କରେ। କେନ୍ତା ପଚରାମା ଜାନିଛୁ ବାବରେ ଶଙ୍କର? ଆଗୋ କହ ତ ଧନ, ଜୀବ ଜୀବନ, ଆମର ଛୁଆ ବେଲର କଥାଟେ। ବାବରେ ଶଙ୍କର, ଆଗୋ କହ ଗୋ ଧନ, ଜୀବ ଜୀବନ, ଆମର ଛୁଆ ବେଲର କଥାଟେ। ଏ କହ ତ ଧନ, ଜୀବ ଜୀବନ, ଆମର ଛୁଆ ବେଲର କଥାଟେ। ଆଗୋ କିଏ ବିହା କଲା ତତେ ଆର୍ ମତେ ଗୋ, ତତେ ଆର୍ ମତେ ଧନ, ତତେ ଆର୍ ମତେ। ଏ ଧନ କିଏ ବିହା କଲା ତତେ ଆର୍ ମତେ ଗୋ, ତତେ ଆର୍ ମତେ ଧନ, ତତେ ଆର୍ ମତେ। ଧନ ଜୀବ ଜୀବନ ଆମର ଛୁଆ ବେଲର କଥାଟେ। ଆଗୋ କହ ତ ଧନ ଜୀବ ଜୀବନ ଆମର ଛୁଆ ବେଲର କଥାଟେ। ବାବରେ ଶଙ୍କର। ହେଲେ ଗୁଟେ କଥା ବାବୁ। କାଣା ବିୟା? ହେଁ, ଏଡ଼କି ଟିକେ ଆମେ ହେଇଥିନୁ। ହଁ, ହଁ। ହେଁ, ଆର୍ ହେଦିନ ଠାନୁ ଭଲ୍ ପୁଆ ପୁଇ ହେଇଛୁ। ହେତ୍କି ଦିନ ଆମେ ବିହା ବି ହେଇଦେଇଛୁ। ହଁ, ହଁ, ହଁ। ହେତ୍କି ବେଲର କଥା ଯଦି ସୁର ରଖିଥିବେ, ବୋଇଲେ ମୁଇଁ ତାରପରେ ଯାଇଗଲା ବିଶ୍ୱାସ କରିବି। ଠିକ୍ ଅଛେ ବିଲା। ହେଲେ କାଣା ଅଛି କଥା? କାଣା ଅଛି? ଆଗୋ ତମେ ଯାଇଥିଲ କାହିଁ ଗୋ? ଆର୍ ମୁଇଁ କେନୁ ଆସଲି ଧାଇଁ ମାଏ, ମୁଇଁ କେନୁ ଆସଲି ଧାଇଁ। ତୁମେ ଯାଇଥିଲ କାହିଁ ଗୋ? କେନୁ ମୁଇଁ ଆସଲି ମାଇ ଗୋ, କେନୁ ମୁଇଁ ଆସଲି ମାଇ। ଆଗୋ ତମର ଆମର ଭେଟ କେମନ୍ତେ ହେଲା ରେ ସଙ୍ଗାତ। ବାବରେ, ହଁ। ଇମାନେ ଯାଇକିରି କେନେ ଥିଲେ, ହଁ। ଆର୍ ମୁଇଁ ଯାଇକିରି କେନୁ ଆସଲି। ଯେ ଇତାକର ଆମର ଦୁହେଙ୍କର ଯାକର ଚିହ୍ନା ଚୁନି ଆମେ ନାଇଁ। ଇମାନେ ତ କେନ୍ ଏରିଆ, ନୂଆପଡ଼ା କି କେନ୍ ଆଡ଼ର? ହେଁ, ମୁଇଁ ତ ବହୁତ ସୋନପୁର ଏରିଆର। ହେଲେ ତାକର ଆର୍ ଆମର ଭେଟ ହେଲା କେନ୍ତା କରି? ସୋନପୁରେ ଭେଟ ପଡ଼ଲା। ପଡ଼ଲା ଯେ, ଏ ଧନ ତୁମର ଆମର ଲଭ ହେଲା କେମନ୍ତେ? ଏ ଧନ ତୁମର ଆମର ଲଭ ହେଲା କେମନ୍ତେ? କହ ଗୋ ଧନ ଜୀବ ଜୀବନ ଆମର ଛୁଆ ବେଲର କଥାଟେ। ଆଗୋ କହ ତ ଧନ ଜୀବ ଜୀବନ ଆମର ଛୁଆ ବେଲର କଥାଟେ। ବାପରେ ଶଙ୍କର, କେନ୍ତା କରି ଭେଟ ପଡଲୁ, କେନ୍ତା କରି ଆମର ପ୍ୟାର ଷ୍ଟାର୍ଟ ହେଲା, ହଁ, ହଁ। କେନ୍ତା କରି ଆମର ଲଭ୍ ଆରମ୍ଭ ହେଲା, I love, love. କେନ୍ତା କରି ଆମେ ଦେଖା ଚୁହାଁ ହେଇକରି ଆଜି ଭେଟ ପଡିଥିଲୁ। ହଁ। ଦେଖା, ସେ କଥା ଟିକେ ବୁଝେଇକି କହିବେ। ଠିକ ଅଛେ। ମୁହଁ ଦେଖ, ମିର୍ଚା ଲେଖାନ ଶୁଖି ବସଲାନ। ନାଇଁ ହୁଏ, ବାବରେ। ହେଲେ ଆର୍ ଗୁଟେ କଥା କାଣା ଅଛି ଜାନିଛୁ? ନାଇଁ ଗୋ। ଆଗୋ କେଉଁ ବେଦୀ ପରେ ବସିନ ଗୋ, ଆର୍ ବିଭା ହେଲା ରାଧା କୃଷ୍ଣ ମାଇ, ବିଭା ହେଲେ ରାଧା କୃଷ୍ଣ ଗୋ, ବିଭା ହେଲେ ବେନି ଜଣ। ଏ କେଉଁ ବେଦୀ ପରେ ବସିନ ଗୋ, ଏ ବିଭା ହେଲେ ରାଧା କୃଷ୍ଣ ଗୋ, ବିଭା ହେଲେ ରାଧା କୃଷ୍ଣ। ଆଗୋ କେଉଁ ଚାଉଳରେ ଧନରେ ବନ୍ଦାପଣା କଲେ? ଶଙ୍କର, କେଉଁ ବେଦୀ ପରେ ବସିନ ଆର୍ ବିଭା ହେଲେ ରାଧା କୃଷ୍ଣ? ବେଦୀ ବୋଇଲେ ଜାଣିଛୁ? କାଣା ବୋଲସନ୍ କହ ତ? ମଡୁଆ ବୋଲସନ୍ କାଇଁ ଯିବ, ବେଦୀ ବୋଲସନ୍। ବାବରେ, ହେଟା ମାର୍ବଲ ଥି ପଡିଥିଲା କି ମାଟ୍ କେତେ ଡଲା ଆନିକରି ରୁକି ଦେଇଥିଲେ? ବାବରେ, କାଇଁଥି ସେ ବେଦୀ ହେଇଥିଲା ଯେ ସେ ଜାଗାରେ ଆମେ ବସିକରି ବିହା ହେଇଥିଲୁ ଯେ କହେବେ। ଆଗୋ କେଉଁ ଚାଉଳରେ ଧନରେ ବନ୍ଦାପଣା କଲେ? ବାବରେ, ଆଜିକାଲି ପୂଜା ଚାଉଲର ଭାତ ଦେଖୁ, ବାସି ପଖାଲ କେତେ ଟେଷ୍ଟ ଲାଗୁଛି। ଚିନାମାଲ ଚାଉଲ ଥିଲା, ପୂଜା ଚାଉଲ ଥିଲା, ଜୟ ଜଗନ୍ନାଥ ଥିଲା, କି ଆର୍ କାଁ କାଁ ଜଗନ୍ନାଥ ଥିଲା ଯେ କେନ୍ ଧାନର ଚାଉଲରେ ବାବରେ ବନ୍ଦେଇକରି ହୁଲା ହୁଲି ଦେଇଥିଲେ ଯେ ହେଟା ବି କହେ। ଆଗୋ କେଉଁ ଚାଉଳରେ ବନ୍ଦାପଣା କଲେ? ହେଲେ ଶଙ୍କର, ଗୁଟେ କଥା, ଏ ଧନ ଶଳା ବିଧା ମତେ ମାରିଥିଲା କେ? ଆଗୋ ଶଳା ବିଧା ମତେ ମାରିଥିଲା କେ? କହ ତ ଧନ ଜୀବନ ଜୀବନ ଆମର ଛୁଆ ବେଲର କଥାଟେ। ଆଗୋ କହ ତ ଧନ ଜୀବନ ଜୀବନ ଆମର ଛୁଆ ବେଲର କଥାଟେ। ବାବରେ ଶଙ୍କର, ଶଲା ବିଧା କିଏ ମାରିଥିଲା, ମୋର୍ ଶଲା କିଏ ହେଇଥିଲା ଯେ କହେବ? ସେ କଥା ବି କହେବ। ଆଁ? ବାବରେ, ହେ କଥା ବି ଟିକେ କହେବାକେ ପଡବା। ହେଲେ ଆର୍ ଗୁଟେ କଥା କାଣା ଥିଲା ଜାନିଛୁ? କାଣା ଥିଲା? ଆଗୋ କିଏ ଥିଲା ବରଯାତ୍ରୀ ଗୋ? ହେ କିଏ ଥିଲେ କନ୍ୟା ଯାତ୍ରୀ ଧନ, କିଏ ଥିଲେ କନ୍ୟା ଯାତ୍ରୀ? କିଏ ଥିଲେ ବରଯାତ୍ରୀ ଗୋ? କିଏ ଥିଲା କନ୍ୟା ଯାତ୍ରୀ ଧନ, କିଏ ଥିଲେ କନ୍ୟା ଯାତ୍ରୀ? ଆଗୋ କେଉଁ ଭୁଜିଖାନା ଦେଇଥିଲ ରେ ନବୀନା? ସଖା, ବରଯାତ୍ରୀ କେତେ ଜଣ ଥିଲେ, କିଏ କିଏ ଆଇଥିଲେ? ହଁ, ହଁ। ଆର୍ କନ୍ୟା ଯାତ୍ରୀ ମାନେ କିଏ କିଏ ଥିଲେ, କେତେ ଜଣ ଆସିଥିଲେ? ବେଶ, ବେଶ। କେଉଁ ଭୁଜିଖାନା ଦେଲ ରେ ନବୀନା? ଇ ଯେନ୍ କାଲି ବଏଲର ହେଇଥିଲା କି ମେଲଛା ହେଇଥିଲା? ମଟନ ଦେଇଥିଲ କି ଚିକେନ ଦେଇଥିଲ? ହଁ। କାଣା ଦେଇଥିଲ ସେଟା? କେଉଁ ଭୁଜିଖାନା? ଆଗୋ କେଉଁ ଭୁଜିଖାନା ଦେଇଥିଲ ରେ ନବୀନା? ଇଟା ବିପିନ ବୋଲୁଛେ ଶୁନମି ମୁଇଁ ଜିତେ। ସତେ? ଇଟା ବିପିନ ବୋଲୁଛେ ଶୁନମି ମୁଇଁ ଜିତେ। କହ ତ ଧନ ଜୀବନ ଜୀବନ ଆମର ଛୁଆ ବେଲର କଥାଟେ। ଆଗୋ କହ ଗୋ ଧନ ଜୀବନ ଜୀବନ ଆମର ଛୁଆ ବେଲର କଥାଟେ। ଆଗୋ କିଏ ବିହା କଲା ତତେ ଆର୍ ମତେ ଗୋ, ତତେ ଆର୍ ମତେ? ଏ ଧନ କିଏ ବିହା କଲା ତତେ ଆର୍ ମତେ ଗୋ, ତତେ ଆର୍ ମତେ ଧନ, ତତେ ଆର୍ ମତେ? ଆର୍ କହ ତ ଧନ ଜୀବନ ଜୀବନ ଆମର ଛୁଆ ବେଲର କଥାଟେ। ଆର୍ କହ ଗୋ ଧନ ଜୀବନ ଜୀବନ ଆମର ଛୁଆ ବେଲର କଥାଟେ। ଜଲଦି କରି କହ। ଶୁଣ ଗୋ ବାବୁ। ହଁ, ହଁ। ମନ ଧ୍ୟାନ ଦେଇକରି ଶୁଣ ବୋଲଛେ ପିଲା। ମୋର କାନ ପୁରା ଅତି ପତଲାଟା, ହୁଁ, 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 ହୁଁ ବୋଲେ ବି ମୁଇଁ ଶୁଣୁଛି। ବାବୁ ଗୋ। ହଁ। ଝଲର ଝଲିଆ ଚୁଲା ଦିଶେ ଝଲମଲ ମା, ଦିଶେ ଝଲମଲ। ବାବୁ ଗୋ। ହଁ, ହଁ। ମୋର୍ ବିହାର କଥା ହେତେ ଦେଲେ ଲାଗୁଛେ ପାଗଳ ଗୋ ନାଗର, ନାଗର ମୋ ନାଗର। ଲାଗବା, ଲାଗବା। ମୋର୍ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ତୁମେ କାଏଁକେ ଡେରି ଶୁଣ ଧୀର ଧୀର। ଝଲର ଝଲିଆ ଚୁଲା ଦିଶେ ଝଲମଲ ମା, ଦିଶେ ଝଲମଲ। ଝଲର ଝଲିଆ ଚୁଲା ଦିଶେ ଝଲମଲ ମା, ଦିଶେ ଝଲମଲ। ମୋର୍ ବିହାର କଥା ହେତେ ଦେଲେ ଲାଗୁଛେ ପାଗଳ ରେ ନାଗର, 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 ନାଗର। ଏ ମୋର୍ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ତୁମେ କାଏଁକେ ଡେରି ଶୁନ ଧୀର ଧୀର। ଏ ମୋର୍ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ତୁମେ କାଏଁକେ ଡେରି ଶୁନ ଧୀର ଧୀର। ବାବୁ ଗୋ, ଆଗୋ ଅଷ୍ଟ ସଖୀ ସଙ୍ଗେ ଧରି, ବାବୁ ଗୋ ଯମୁନାକେ ଗଲ ଗାଧି। ଅଷ୍ଟ ସଖୀ ସଙ୍ଗେ ଧରି, ବାବୁ ଗୋ ଯମୁନାକେ ଗଲ ଗାଧି। କୁଞ୍ଜ ବନରୁ ଆସିଲା ହୋଇ ଧୀର ଧୀର ଗୋ ନାଗର, ନାଗର, ନାଗର ମୋ ନାଗର। କୁଞ୍ଜ ବନରୁ ଆସିଲା ହୋଇ ଧୀର ଧୀର ଗୋ ନାଗର, ନାଗର, ନାଗର ମୋ ନାଗର। ଏ ମୋ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ମୋର୍ ଶ୍ୟାମ ଘନ ଗୋ, ତୁମେ କାଏଁକେ ଡେରି ଶୁନ ଧୀର ଧୀର। ଏ ମୋ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ତୁମେ କାଏଁକେ ଡେରି ଶୁନ ଧୀର ଧୀର। ବାବୁ ଗୋ, ଆଗୋ ଆମର ବାଲି ଘର ଭାଙ୍ଗି ଦେଲ। ବାବୁ ଗୋ, ବାନ୍ଧିଲୁ ହସ୍ତକେ ତୋର। ଆଗୋ ତହୁଁ ନାରଦ ଆସିଲେ, ଆମର କଲିକୁ ମିଟାଇ ଦେଲେ। ଆର୍ ଭୀମା କଲେ ତହର ମହର ଗୋ ନାଗର, ନାଗର, ନାଗର ମୋ ନାଗର। ଆର୍ ଭୀମା କଲେ ତହର ମହର ଗୋ ନାଗର, ନାଗର, ନାଗର ମୋ ନାଗର। ଏ ମୋ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ମୋର୍ ମୁରଲୀଧର ଗୋ, ତୁମେ କାଏଁକେ ଡେରି ଶୁନ ଧୀର ଧୀର। ଏ ମୋ ନୀଲମଣି ଗୋ, ମୋର୍ ବେଣୁପାଣି ଗୋ, ତୁମେ କାଏଁକେ ଡେରି ଶୁନ ଧୀର ଧୀର। ବାବୁ ଗୋ। ଓ, ଓ। ଆଗୋ ଧୂଲିର ବେଦୀ ଉପରେ ବାବୁ ଗୋ ବସିଲୁ ପୂର୍ବ ମୁଖରେ। କିବା କଲେ ତୋହର ମୋହର ଗୋ ନାଗର, ନାଗର, ନାଗର ମୋ ନାଗର। ଆରେ ବିବା କଲେ ତୋହର ମୋହର ଗୋ ନାଗର, ନାଗର, ନାଗର ମୋ ନାଗର। ଏ ମୋ ନୀଲମଣି ଗୋ, ମୋର ବେଣୁପାଣି ଗୋ, ମୋର ଶ୍ୟାମ ଘନ ଗୋ, ତୁମେ କାନକେ ଡେରି ଶୁନ ଧୀର ଧୀର। ଏ ମୋ ନୀଲମଣି ଗୋ, ମୋର ବେଣୁପାଣି ଗୋ, ତୁମେ କାନକେ ଡେରି ଶୁନ ଧୀର ଧୀର। ବାବୁ ଗୋ, ଆଗୋ ଅଷ୍ଟ ସଖା ବରଯାତ୍ରୀ। ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଅଷ୍ଟ ସଖା ବରଯାତ୍ରୀ। ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଅବିବାହିତ ନାରୀ ଭିଡ଼ିଥିଲେ ହସ୍ତଗଣ୍ଠି। ସଲାମି ଥମାଇଲେ ସୁବଲ ଗୋ ନାଗର, ନାଗର, ନାଗର ଗୋ ନାଗର। ସଲାମି ଥମାଇଲେ ସୁବଲ ଗୋ ନାଗର, ନାଗର, ନାଗର ଗୋ ନାଗର। ଏ ମୋ ନୀଲମଣି ଗୋ, ମୋର ବେଣୁପାଣି ଗୋ, ମୋର କଲା କାହ୍ନୁ ଗୋ, ତୁମେ କାନକେ ଡେରି ଶୁନ ଧୀର ଧୀର। ଏ ମୋ ନୀଲମଣି ଗୋ, ମୋର ବେଣୁପାଣି ଗୋ, ତୁମେ କାନକେ ଡେରି ଶୁନ ଧୀର ଧୀର। ବାବୁ ଗୋ। ହଁ। ହେଲା କାଁ ବୋଲଛେ ପିଲା? ଆରେ ଝିନିମିନିଆ ଗୋ ଝରଣ ପାନି। ସତେ? ରେ। ହେ, ଏ ତତେ ସୋର କରିଦେଲେ ଝରି ଯାଉଛେ ଦୁହି ଆଖିରୁ ଗୋ କାକର ପାନି। ମାଇଁ ଗୋ। ବାବୁ। ବାବୁରେ ଶଙ୍କର। ହେ, ହେ ସତେ ଝର ଝର ଝରି ଯାଉଛେ ଝାରେ ଝିନିମିନିଆ ଗୋ ଝରଣ ପାନି। ହେ ସତେ ଝର ଝର ଝରି ଯାଉଛେ ଝାରେ ଝିନିମିନିଆ ଗୋ ଝରଣ ପାନି। ହେ ତତେ ସୋର କରିଦେଲେ ଝରି ଯାଉଛେ ଦୁହି ଆଖିରୁ ଗୋ କାକର ପାନି। ଦିନ ଗନୁଛେ ମୁଇଁ ବରଷେ ହେଲାନ, ଦିନ ଗନୁଛେ ମୁଇଁ ବରଷେ ହେଲାନ, ଦିନ ଗନୁଛେ ମୁଇଁ ବରଷେ ହେଲାନ। ହେ ମତେ କେଭେ ନାଇଁ ଦେଲ ପିରତି ପାନି, ବେହେରି ରାନୀ ଗୋ ରାଧା ସଜନୀ। ହେ ମତେ କେଭେ ନାଇଁ ଦେଲ ପିରତି ପାନି, ଗେହ୍ଲେଇ ରାନୀ ଗୋ ଗେହ୍ଲେଇ ରାନୀ। ହେ ସତେ ଝର ଝର ଝରି ଯାଉଛେ ଝାରେ ଝିନିମିନିଆ ଗୋ ଝରଣ ପାନି। ହେ ତମେ ସୋର କରିଦେଲେ ଝରି ଯାଉଛେ ଦୁହି ଆଖିରୁ ଗୋ କାକର ପାନି। ଆଗୋ କହ ଧନ ତୋର କେତେଟା ଜୀବନ? ହେଲା ଯେ, କେତେ ହେଲା ତୋର ଜୀବନ ଜୀବନ। ଦିନ ଗନୁଛେଁ ମୁଇଁ ବରଷେ ହେଲାନ, ଦିନ ଗନୁଛେଁ ମୁଇଁ ବରଷେ ହେଲାନ, ଦିନ ଗନୁଛେଁ ମୁଇଁ ବରଷେ ହେଲାନ। ଓଗୋ ମାଇ। ହଁ ଗୋ ବାବୁ। ବା ତମର କେତେ କେତେଟା ମନ ଗୋ? ହିସାବ ନାଇଁ। ବାବୁରେ ଶଙ୍କର, ତିନ୍ ଆର୍ ଚାରେ ହଉଥିବା ଜଣକେ ମନ ଦେଇଦେବେ। ହଁ, ଯା। ତମକୁ ମନ ଦେଇଦେସୁଁ, ହଁ। ତମକୁ ଜୀବନ ଦେଇଦେସୁଁ, ତମକୁ ମୁଇଁ ମନ ଦେଇକିରି ଭଲ ପାଉଛେଁ। ବା, ଏତା କଥା ଦୁଇ ଦୁଇଟା ଜୀବନ। ସେନୁ ତିନ୍ ଆର୍ ଚାରେ କଟିଗଲା। 10ଟା ପରେ ଅଛି। ଫେର୍ ଅଲଗା ପିଲାଟା ନିକେ ପଲେଇ ଯିବି। ହଁ, ହଁ, ହଁ। ତମକୁ ମୁଇଁ ଜୀବନ ଦେଇଦେସି।